खुद पे कर लो यकीन, क्या तैयार हो सभी। ପକୋଡ଼ା, ପକୋଡ଼ା। ପକୋଡ଼ା ବି ଅଛି। କ୍ରୀଡ଼ା ମହୋତ୍ସବର। Thank you, sir. I declare the Sundargarh Lok Sabha constituency Sansad Khel Mahotsav 2025 open. Sundargarh ଲୋକସଭାର ସଂସଦୀୟ ଖେଲ ମହୋତ୍ସବ 2025କୁ ଆନୁଷ୍ଠାନିକ ଭାବେ ଉଦ୍ଘାଟନ ହେଲା ବୋଲି ଘୋଷଣା କରୁଛି। ନିଜର କନଷ୍ଟିଚୁଏନ୍ସିରେ ଛିଡ଼ା ହେଇଯାଅ ପିଲାମାନେ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଆଜ୍ ଆମେ ଅଛୁଁ ଭବାନୀପୁର କ୍ରୀଡ଼ା କମ୍ପ୍ଲେକ୍ସ ଥି, ଯେନେ କି ମାନେ ରାଜ୍ୟ କ୍ରୀଡ଼ା ଛାତ୍ରାବାସ ବି ଅଛେ। ଆଉ ଇଟା ଇ କମ୍ପ୍ଲେକ୍ସ ବିଷୟରେ ଆପଣ ଜାଣିଥିବେ, ଇଟା ସ୍ପୋର୍ଟସ କମ୍ପ୍ଲେକ୍ସ ଆଏ। ଆଉ ଗତକାଲି ଇନେ ଯେନ୍ ସାଂସଦ ଖେଲ ପ୍ରତିଯୋଗିତା ଚାଲୁଥିଲା, ସେ ତାର୍ ପରିସମାପ୍ତି ବି ହେଇଛେ। ନିଶ୍ଚିତ ଭାବରେ ଗୁଟେ ସ୍ପୋର୍ଟସର ମାହୋଲ, ଗୁଟେ ଖେଲର ମାହୋଲ କିଛି ଦିନ ରହେଲା, ହେଲେ ନିଶ୍ଚିତ ଭାବରେ ଆପଣ ସେଟା ଦେଖିଥିବେ, ପେପର ମାଧ୍ୟମରେ ପଢ଼ିଥିବେ, ଆଉ ତାକେ ଜାନିକେ ବି ଚେଷ୍ଟା କରିଥିବେ। ଆଉ ଆପଣ ଲାଗୁଥିବା ଆପଣକେ ଯେ ଖେଲ ଲାଗି ଆମର୍ ନେତାମାନେ କେତେ ଆଗଭର ଅଛନ୍, କେତେ ପ୍ରୋତ୍ସାହିତ କରିକା ଯେ ଆଗେ ଅଛନ୍, ଆମର୍ ପ୍ରଶାସନ, ଆମର୍ ନେତାମାନେ ଖେଲକେ ବଢ଼େଇ କାଜେ, ଖେଲାଡ଼ିମାନକେ ବଢ଼େଇ କାଜେ, ପ୍ରୋତ୍ସାହିତ କରି କାଜେ କେତେ ଆଗଭର ଅଛନ୍, ଆଉ କେତେ ତାଙ୍କର ଇଚ୍ଛା ଶକ୍ତି ଅଛେ ଯେ ସେମାନେ ଖେଲ ପ୍ରତି ଏତେ ଧ୍ୟାନ ଦଉଛନ୍। ଏନ୍ତା ନିଶ୍ଚିତ ଭାବରେ ଲାଗୁଥିବା। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ କହେଲି ଯେ ଆପଣଙ୍କର ସାମ୍ନାଥି ମୁଇଁ ଆଜ୍ ଆଏସି, ଆଉ ଇଟା କ୍ରୀଡ଼ା ଛାତ୍ରାବାସ ମାନେ ସ୍ପୋର୍ଟସ କମ୍ପ୍ଲେକ୍ସ ଥି ଆମେ ଅଛୁଁ ଭବାନୀପୁରରେ। ଦର୍ଶକ ବନ୍ଧୁ, ଆପଣ ତ ଜାନୁଛନ୍ ଆମର୍ ସୁନ୍ଦରଗଡ଼କେ ମାନେ ହକିର ଏନ୍ତୁଡ଼ିଶାଳ କୁହାଯାଏସି। ମାନେ ଦେଶର ଯେନ୍ ଯେନ୍ ନେ ବି, ମାନେ ଭାରତର ଯେନ୍ ଯେନ୍ ନେ ବି ହକି ଟିମ୍ ଅଛନ୍, ମାନେ ଘରୋଇ ହଉ କି ସରକାରୀ ହଉ, ମାନେ ରେଲୱେ ଫେଲୱେର ହଉ କି ମାନେ ସରକାରୀ ହଉ, ଦେଖବେ ଯେ ସେନେ ସୁନ୍ଦରଗଡ଼ର ପିଲା ନିଶ୍ଚିତ ଭାବରେ ଥିବେ ହିଁ ଥିବେ। କାଏଁ ଯେ ହକିଟା ଯେନ୍ତା କି ଇନେ ଏନ୍ତୁଡ଼ିଶାଳ କହୁଛନ୍, ସେଟା ସତ୍ କଥା ଏ। ବାଲସଙ୍କରା ବ୍ଲକ୍ ଥି ସେଟା ଦେଖାଯିସି, ସେନୁ ମ୍ୟାକ୍ସିମମ୍ ହକି ଖେଲାଡ଼ି ବାହାରସନ୍। ଆଉ ସୁନ୍ଦରଗଡ଼ ଜିଲ୍ଲାନୁ ବିଭିନ୍ନ ଜାଗାନୁ ବି ବାହାରୁଛନ୍। ଯେନ୍ତା କି କିମ୍ବଦନ୍ତୀ ଖେଲାଡ଼ି ଅଛନ୍ ଆମର ଦିଲୀପ ତିର୍କୀ, ଆଉ ଅନେକ ଖେଲାଡ଼ି ମାନେ ଅଲମ୍ପିକ୍ ଖେଲି ସାରିଛନ୍, ହକିରେ, ଅନ୍ୟରେ ବି, ଆଥଲେଟିକ୍‌ରେ ବି। ଆମକେ ବହୁତ ବଢ଼ିଆ ଲାଗ୍ସି, ଗର୍ବିତ ଫିଲ୍ ବି ହେସି ଯେ ଆମର୍ ସୁନ୍ଦରଗଡ଼କେ ପରିଚିତ କରିଛେ ହକି ବିଶ୍ୱ ଦରବାରରେ। ଦର୍ଶକ ବନ୍ଧୁ, ପୁରୁଣା ସରକାର ସମୟ ଥି ଦେଖବେ ଯେ ସବୁଆଡ଼େ ହକି ଟର୍ଫ ବି ବିଛା ହେଲା। ଆମେ ସେତାର ଉପରେ ବି ବିଭିନ୍ନ ସମୟରେ ନ୍ୟୁଜ୍ କରିଛୁଁ। କିନ୍ତୁ ଆଘର୍ ମାନେ ଖେଲ୍ ପ୍ରବୃତ୍ତି ଆଉ ଏଖେନ୍‌ର ଖେଲ୍ ପ୍ରବୃତ୍ତି ମାନେ ପାତର ଅନ୍ତର ବହୁତ ଅଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ହକିକେ ଆମେ ଏତେ ଭଲ୍ ପାଇଲେ ବି, ହକିର ଏନ୍ତୁଡ଼ିଶାଳ ଯଦି ସୁନ୍ଦରଗଡ଼ ଆଏ ହେଲେ ବି, ରାଉରକେଲାରେ ହକି ଛକ୍ ଅଛେ, କିନ୍ତୁ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରରେ ଆପଣ ଦେଖିଛନ୍ କେନେ ହକି ଛକ୍ ଅଛେ କହିକି? ମୁଇଁ ବାରମ୍ବାର ପ୍ରଶାସନକେ କହିଛେଁ ଯେ ହସ୍ପିଟାଲ ଛକ୍‌ରେ ଗୁଟେ ହକି ମନ୍ୟୁମେଣ୍ଟ ରହୁ, ଯେ ଲୋକ୍ ଦେଖୁନ୍ ଆଉ ହକିକେ ଜାନୁନ୍। କିନ୍ତୁ ସେଟା କେଭେ ହେଇନି ପାରବାର୍, ଖାଲି ଦୁକାନ ବନାବାର୍ ଥି ପୌରପାଳିକାନୁ ପ୍ରଶାସନ ବିଜି ଅଛେ। ଦର୍ଶକ ବନ୍ଧୁ, ମୁଇଁ ଆଏଜ୍ ଆସିଛେଁ ଇନେ ଆପଣକେ ଭିତରି କଥା କହିକେ, ଖେଲ୍‌ର ଭିତରି କଥା, ଆପଣଙ୍କର ନେତାମାନେ କେତେ କେତେ ପ୍ରୋତ୍ସାହନ ଦଉଛନ୍ ଆମର୍ ଖେଲ୍ ମାନକେ ଜିଲ୍ଲାରେ, ସେଟା ଆପଣଙ୍କର ଲାଗି ମୁଇଁ ନେଇକରି ଆଇଛେ। କହେଲା ବେଲେ ଟିକେ ଟିକେ ଇଦି ସେଦି ହେଇଯାଉଛେ କଥା, କାରଣ ଖରା ଜୋର ହଉଛେ, ହେଥିର୍ ଲାଗି କଥା ଟିକେ ପିଛଲି ବି ଯାଉଛେ। କିନ୍ତୁ ସେଟା ଧ୍ୟାନ ନି ଦେବେ, ମେଟର ଥି ଆପଣମାନେ ଧ୍ୟାନ ଦଉନ୍। ଦର୍ଶକ ବନ୍ଧୁ, ଭାବୁନ୍, Sports Authority of India, SAI hostel, ଯେନ୍ତା କି ଖେଲ୍‌କେ ବଢ଼ାବାର୍ ଲାଗି ବହୁତ ଜରୁରୀ ଜିନିଷ୍ ଆଏ। ଆପଣଙ୍କର ଯଦି ମନେ ଥିବା ଦର୍ଶକ ବନ୍ଧୁ, ହେଲେ ବିଏସ୍ ହାଇସ୍କୁଲ ଥି ଯେନ୍ ଯେନ୍ ମାନେ ପଢ଼ିଛନ୍, ସେମାନେ ନିଶ୍ଚିତ ଭାବରେ ଜାନବେ, ମୁଇଁ ବି ପଢ଼ିଛେଁ। ଆଘ ସାଇ ହଷ୍ଟେଲଟା ବିଏସ୍ ହାଇସ୍କୁଲ ସାମ୍ନା ଥି, ଏଖେନ୍ ଯେନ୍ତା ଡିପିସି ଅଫିସ ଅଛେ, ସେନେ ସାଇ ହଷ୍ଟେଲ ଥିଲା ପ୍ରଥମେ। ପରେ ଯେତେବେଲେ ସ୍ପୋର୍ଟସ କମ୍ପ୍ଲେକ୍ସ ମୁଇଁ ଏଖେନ୍ ଯେନେ ଠିଆ ହେଇଛେଁ, ବନଲା ବାଦି ନେକେ ଟ୍ରାନ୍ସଫର ହେଲା। ସେତେବେଲେ ଆର୍ଚେରୀ, ହକି, ଆଥଲେଟିକ୍ସ ସବୁ ସାଇ ହଷ୍ଟେଲ ଥି ଖୁଲିଥିଲା। କିନ୍ତୁ କିଛି ବର୍ଷ ଆଗେ ଆଥଲେଟିକ୍ସ ତାକେ ଇନୁ ଉଠେଇ ନିଆଗଲା। ହେଲେ ଖିଲାଡ଼ି ଇନୁ ବାହାରବେ କେନ୍ତା? କେହି ବିରୋଧ ନି କରଲେ, ଆପଣଙ୍କର ନେତା, ନା ଇନର ଖେଲ୍ ପ୍ରେମୀ, ନା ଇନର ପ୍ରଶାସନ। ଇନୁ ୱିଙ୍ଗ ଗୁଟେ ଉଠେଇ ଦିଆଗଲା, ସମସ୍ତେ ଚୁପ୍ ରହେଲେ। ଆମେ ଯେତେବେଲେ ସାନ୍ ସାନ୍ ଥିଲୁ, ସ୍ପୋର୍ଟସ ଅଥରିଟି ଅଫ୍ ଇଣ୍ଡିଆ ମାନେ, ମୋର୍ ତ ମନେ ଅଛେ, ଆମର ଷ୍ଟାଡିୟମରେ, ସୁନ୍ଦରଗଡ଼ ଷ୍ଟାଡିୟମରେ ମାନେ ଭର୍ତ୍ତି ରେଲି ମାନ କରୁଥିଲା। ସବୁ ସ୍କୁଲନୁ ପିଲାମାନେ ଆସୁଥିଲେ, ବିଭିନ୍ନ ବ୍ଲକରେ ବି ମେ ବି ହଉଥିବା, ଛୁଆମାନେ ଆସୁଥିଲେ, ସେନୁ ବଛା ଯାଉଥିଲା, ସେନୁ ସ୍ପୋର୍ଟସ ହଷ୍ଟେଲକେ ପିଲା ଆସୁଥିଲେ। କିନ୍ତୁ ସେ ପରମ୍ପରା ମେ ବି ଏଖେନ୍ ନି ନ। ଏଥଲେଟିକ୍ସଟାକେ ସାଇ ଇନୁ ଉଠେଇକିରି ନେଇଗଲା ବିଭିନ୍ନ ଜାଗାକେ, କେହି ବିରୋଧ ନି କଲେ। ହେନ୍ତା ମାନେ ଫୁଟବଲରେ ବି ଆମର୍ ସୁନ୍ଦରଗଡ଼ର ଦବଦବା ଥିଲା, ଯେନ୍ତା କି ରାଜ୍ୟ ଛାତ୍ରାବାସ ମାନେ ଷ୍ଟେଟ୍ ହଷ୍ଟେଲ ଥିଲା ଫୁଟବଲର, ଉଭୟ ବଏଜ୍ ଆଣ୍ଡ ଗାର୍ଲ। ଲେକିନ୍ କିଛି ବରଷ ପୂର୍ବେ ବଏଜ୍ ୱିଙ୍ଗଟାକେ ଇନୁ ଉଠେଇକିରି ନେଇଗଲେ, ପିଲାମାନକେ ଇଦି ସେଦି ଟ୍ରାନ୍ସଫର କରିଦେଲେ। ହେଲେ ଫୁଟବଲରେ ବି ଏଖେନ୍ ସୁନ୍ଦରଗଡ଼ ଜିରୋ। ଯେତେବେଲେ ବଏଜ୍ ୱିଙ୍ଗଟାକେ ଉଠାଗଲା, ସେତେବେଲେ ବି କେହି ବିରୋଧ ନି କରଲେ। ଯେନ୍ ନେତାମାନେ କହୁଛନ୍ ଯେ ଆମେ ଖେଲ୍ ଲାଗି ଜୀବନ ଦେଇଦେମୁ କହିକିରି, ସେ ନେତାମାନେ ବି ଚୁପ୍ ରହେଲେ। କାଁଜେ? ଆଉ ଏଖେନ୍ ଆପଣକେ ଭୁଆଁ ବୁଲଉଛନ୍, ଆମେ ସ୍ପୋର୍ଟସ ଲାଗି କେତେ କାଣା କରୁଛୁଁ କହିକିରି। ଏଖେନ୍ ଅଛେ ସାଇର ଖାଲି ଆର୍ଚେରୀ, ମୋର୍ ପଛ୍ ଆଡ଼େ ଯେନ୍ଟା ଅଛେ ଧନୁ ତୀର, ହକି, କିନ୍ତୁ ଆଥଲେଟିକ୍ସଟାକେ ମେନ୍ଟାକେ ଉଠେଇ ଦିଆଗଲା। ସ୍ପୋର୍ଟସ ହଷ୍ଟେଲ ଯେନ୍ ଥିଲା, ମାନେ ଆପଣଙ୍କର ଫୁଟବଲ ଛାତ୍ରାବାସ, ପିଲାମାନଙ୍କର ୱିଙ୍ଗଟାକେ ଉଠେଇକିରି ବିଭିନ୍ନ ଜାଗାରେ ଭାଗ କରି ଦିଆଗଲା। ଆଉ ସେଟାକେ ରିଟର୍ନ ଆନିକେ ଯେ ଆଥଲେଟିକ୍ସଟାକେ ସାଇର କେନ୍ତା ରିଟର୍ନ ଆନମା, ସେ ତାର ବିଷୟରେ ପ୍ରଶାସନ ନା ଚିନ୍ତିତ ଅଛେ, ନା ଆପଣଙ୍କର ସାତଟା ଏମଏଲଏ ଚିନ୍ତିତ ଅଛନ୍, ନା ଯେନ୍ ସାଂସଦ ଖେଲ୍ ଚାଲିଥିଲା, ସାଂସଦ ମହୋଦୟ ବି ଚିନ୍ତିତ ନିନ। ଇ ପ୍ରକାର ଚାଲୁଛେ ସୁନ୍ଦରଗଡ଼େ ଖେଲ୍। ଆପଣକେ ସମାରୋହ କରିକିରି ଦେଖାଯାଉଛେ ଯେ ଆମେ ଖେଲ୍ ଲାଗି କେତେ ଚିନ୍ତିତ, ଆମର୍ ମନ୍ ଥି ଖେଲ୍ ଲାଗି କେତେ ଦରଦ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣକେ କେନ୍ତା ଭକୁଆ ବନା ଯାଉଛେ। ପ୍ରଶାସନ, ଜିଲ୍ଲା ପ୍ରଶାସନ ହଉ, ପୁରୁଣା ସରକାର ହଉ କି ନୂଆ ସରକାର ହଉ, କାହାକେ ଏତ୍କି ବି ଧ୍ୟାନ ନିନ ଯେ ହକି ଛକ୍ ଗୁଟେ ସୁନ୍ଦରଗଡ଼େ କରାଯାଉ। ହସ୍ପିଟାଲ ଛକ୍ ଥି ନି ହେଲା, ଦୁସରା ଜାଗା ଥି କରାଯାଉ। କିନ୍ତୁ ମାଇ ଲଭ୍ ସୁନ୍ଦରଗଡ଼ ଛକ୍ ବନେଇ ଦଉଛନ୍, କିନ୍ତୁ I love hockey ଛକ୍ ଗୁଟେ ସୁନ୍ଦରଗଡ଼େ ହେଇ ନାଇଁ ପାରବା। ଷ୍ଟେଟ୍ ଛାତ୍ରାବାସ ଫୁଟବଲର ଯେନ୍ ଥିଲା ବଏଜ୍ ୱିଙ୍ଗଟା ଉଠେଇକିରି ନେଇ ନିଆଗଲା। ଆପଣଙ୍କର ସାଂସଦ ଚୁପ୍ ରହେଲେ, ଆପଣଙ୍କର ସାତ ସାତଟା ଏମଏଲଏ ଚୁପ୍ ରହେଲେ। ସାଇ, ସ୍ପୋର୍ଟସ ଅଥରିଟି ଅଫ୍ ଇଣ୍ଡିଆର ଆଥଲେଟିକ୍ସ ୱିଙ୍ଗଟାକେ ଉଠେଇକିରି ନିଆଗଲା, ସମସ୍ତେ ଚୁପ୍ ରହେଲେ। ଆଉ ଏତ୍କି ବଡ଼ କମ୍ପ୍ଲେକ୍ସ କାଁ ହେବା? ଏନ୍ତା କେତେବେଲେ ଏମଏଲଏ ଖେଲ୍ ଉତ୍ସବ ହେବା, କେତେବେଲେ ଏମପି ଖେଲ୍ ଉତ୍ସବ ହେବା, କେତେବେଲେ ମୁଖ୍ୟମନ୍ତ୍ରୀ ଖେଲ୍ ଉତ୍ସବ ହେବା। ହେଲେ ଇଥି ଖିଲାଡ଼ି ବାହାରବେ କାଁ? ଫୁଟବଲ ଖିଲାଡ଼ି ସୁନ୍ଦରଗଡ଼ରୁ କେନୁ ବାହାରବେ, ଯେତେବେଲେ ବଏଜ୍ ୱିଙ୍ଗଟା ଇନୁ ଉଠେଇକିରି ନେଇଯିବ? ଆଥଲେଟିକ୍ସ ଦୌଡ଼ା ଦୌଡ଼ି ପିଲାଗୁରା କେନୁ ବାହାରବେ, ଯେତେବେଲେ ଇନର୍ ସାଇ ତାର୍ ଅପରେସନ୍ ବନ୍ଦ କରିଦେବା? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯଦି ମୁଇଁ ମିଛ୍ କହୁଛେଁ, ଆପଣମାନେ ଆସୁନ୍ ଯେ ଇନେ ବୁଲିକିରି ଯାଉନ୍, କାଣା ଅଛେ, କେନ୍ତା ଅଛେ, ନିଜେ ଦେଖୁନ୍। ଆଉ ଆପଣଙ୍କର ଜିଲ୍ଲାପାଳକେ କହୁନ୍, ଯେନ୍ମାନେ ମଶାଲ ଧରିକିରି ମାନେ ରେଲି କରିକିରି ଉଦ୍ଘାଟନ କଲେ ସାଂସଦ ଖେଲ ଉତ୍ସବକେ, ଆପଣଙ୍କର ସାଂସଦକେ ପଚରନ୍, ଆପଣଙ୍କର ସାତ ସାତଟା MLAକେ ପଚରନ୍ ଯେ ଇନୁ ଯେନ୍ ଫୁଟବଲ ବଏଜ୍ ୱିଙ୍ଗଟା ଉଠି ଯାଇଛେ କାଁ ରାଜ୍ୟ ସରକାରର, ଇନୁ ସାଇର ଆଥଲେଟିକ୍ସଟା ଉଠି ଯାଇଛେ କାଁ, କାଁ ଯେ ଉଠିଛେ କହିକରି ପ୍ରଶ୍ନ କରୁନ୍ ଦର୍ଶକ ବନ୍ଧୁ। ଯଦି ସୁନ୍ଦରଗଡ଼କେ କ୍ରୀଡ଼ା ହବ୍ ବନାବାର ଅଛେ, ଆଉ ନାଟକ ନି କରୁନ୍, ନେତା ନି କରୁନ୍ ନାଟକ କି ପ୍ରଶାସନ ନି କରୁନ୍ ନାଟକ। କେତେ ଭଲ୍ ପାଉଛ ସୁନ୍ଦରଗଡ଼ର କ୍ରୀଡ଼ାକେ ସମସ୍ତେ ଜାନିଛନ୍। I love Sundargarh ବଢ଼ିଆ ଅଛେ, କିନ୍ତୁ I love hockey Sundargarh କାଁଜେ କୌଣସି ଛକ୍ ଥି ନି ମନାଗଲା? ପ୍ରଶ୍ନର ଉତ୍ତର ଦେବେ କାଁ? ଦର୍ଶକ ବନ୍ଧୁ, ମୁଇଁ ତ ଖାଲି ଖୁଲିକିରି ରଖିଦେଲି କଥା, ଯେହେତୁ ସାଂସଦ ଖେଲ୍ ଉତ୍ସବଟା ସରିଛେ, ଖେଲ୍ ବିଷୟ ଥି ମୋର୍ ତରଫରୁ ଆପଣ କିଛି ଶୁନି ପକଉନ୍ତୁ କହିକିରି ଆପଣକେ ବତାଲି। କିଛି ଦିନ ଆଗରୁ ଯେନ୍ତା କହିଥିଲି ଯେ ଆର୍ଚେରୀ ଥିଲା, ଯେନ୍ତା କି ଆପଣଙ୍କର ଏକଲବ୍ୟ ସ୍କୁଲର ସ୍ପୋର୍ଟସ ମିଟ୍ ହଉଥିଲା, ସେତେବେଲେ ଆର୍ଚେରୀର ସାମାନ ନି ପୁହଞ୍ଚୁଥାଇ, ପିଲା ଖାଇ ନି ପାରୁଥାଇ। ହେନ୍ତା ଆପଣଙ୍କର ସାଂସଦ ଖେଲ୍ ଉତ୍ସବ ଯେତେବେଲେ ଚାଲିଥିଲା, ଏତ୍କି ଥଣ୍ଡା ଥି, ସୁନ୍ଦରଗଡ଼ କେନ୍ତା ଥଣ୍ଡା ହଉଛେ ଆପଣମାନେ ଜାନୁଛନ୍। ଛୁଆମାନକେ ମୁଇଁ ପଚରାଲି ଯେ ଉଢ଼ି କାଜେ କମ୍ବଲ ଗୁଟେ ନି ଦେଇଥାଇ। କାଁ କହେବି ଆଉ ଦର୍ଶକ ବନ୍ଧୁ, ମୋର୍ କଥା ଇନେ ରଖୁଛେଁ। ଖେଲ୍ ପ୍ରେମୀମାନକେ ନିବେଦନ ଅଛେ ସୁନ୍ଦରଗଡ଼ର, ସେମାନେ ସ୍ପୋର୍ଟସକେ ଜୀବିତ ରଖି କାଜେ, କ୍ରୀଡ଼ାକେ ଜୀବିତ ରଖି କାଜେ, ହକିକେ ଜୀବିତ ରଖି କାଜେ, ସୁନ୍ଦରଗଡ଼ ଫୁଟବଲକେ ଜୀବିତ ରଖି କାଜେ, ଆଥଲେଟିକ୍ସକେ ଜୀବିତ ରଖି କାଜେ, ଆପଣଙ୍କର ସାଂସଦ, ଆପଣଙ୍କର MLA ମାନକେ ଘେରାଉ କରୁନ୍, ଆପଣଙ୍କର ପ୍ରଶାସନକେ ଘେରାଉ କରୁନ୍, ଆଉ ଉତ୍ତର ମାଗୁନ୍। ଆଜ୍ ଏତ୍କି କହେବି, ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କର, ସେୟାର କର। Facebook video link, YouTube video ଲିଙ୍କକେ ଆପଣଙ୍କର ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଚାହୁଁଛନ୍ ମତେ ସପୋର୍ଟ କରିକେ ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ଭବାନୀପୁର ସ୍ପୋର୍ଟସ କମ୍ପ୍ଲେକ୍ସ, ସୁନ୍ଦରଗଡ଼।